ହାଏ ଫ୍ରେଣ୍ଡସ୍, ଜୁହାର, welcome to my new vlog. ତ ଇଟା ଆପଣମାନେ ଦେଖିପାରୁଥିବେ, ମୁଇଁ ଆଜି ନୂଆ ଶାଢ଼ୀ ପିନ୍ଧିକରି ରେଡ଼ି ହେଇଛେଁ। କାଣା କି ଫଟୋ ଆର୍ ଭିଡ଼ିଓ ଦୁଇଟା ହେମି ବୋଲି ଭାବ୍ନି, ତ ହେଥିର୍ଲାଗି। ତ ଇଆଡ଼େ ମୋର୍ ହଜବେଣ୍ଡ ଆର୍ ମୋର୍ ଛୁଆ କରି ହେଟା ଫୋନ୍ ଦେଖୁଛନ୍, ଆପଣମାନେ ଦେଖିପାରୁଥିବେ। ତ ମୋର୍ ଛୁଆ ତ ଏବେ ଫୋନ୍ ଦେଖଲା ଯେ ନି ଛାଡ଼ବାନ କେନ୍ ଆଡ଼େ ବି। ତ ମୋ ହଜବେଣ୍ଡ କହିନି, ଚାଲ ମୋର୍ ଫଟୋ ଭିଡ଼ିଓ ଦୁଇଟା କରବ। ତ ଇଟା ଆମେ ଆସ୍ନୁ ଆମର୍ ବାଏର୍ ଆଡ଼େ, କାଣା କି ଇଟା ମୋର୍ ଛୁଆ ବାଡ଼ି ଧରିକରି ଖେଲୁଛେ। ମୁଇଁ ତାକେ କହିନି ତୋର୍ ବାପା ନୁ ଯାମା, ଆର୍ ମୁଇଁ ଦୁଇଟା ଫଟୋ ହେସି ବୋଲି, ସେ ଟୋଟାଲି ନି ଶୁନବା, ସେ ତାର୍ ମନେ ମନେ କରୁଛେ। ତ ତାକେ ଛାଡ଼ିଦେନି, ଆର୍ ମୁଇଁ ମୋର୍ଟା ଭିଡ଼ିଓ କେତେଟା ବନାବାନ ଲାଗିଗନି। ତ ଏତେ ଭିତରେ ମୁଇଁ ତ ବେଶୀ ଭଲ୍ସେ ନି ଜାନେ, ତ ମୋର୍ ମନେ ଯେନ୍ତା ଆସ୍ଲା ମୁଇଁ ହେନ୍ତା ହିଁ କନି, କାଣା କି ଭଲ୍ସେ ତ ନି ଜାନେ। ଇଆଡ଼େ ହସା ବି ଲାଗୁଛେ ମତେ। ତ ଇଟା ମୁଇଁ ଭିଡ଼ିଓ କଲା ଭିତରେ ମୋର୍ ଛୁଆ ବାକି ତାର୍ ବାପା ନ ରହେଲା କେତେ ମିନିଟ୍, ତ ମୁଇଁ କରିପାରନି ଭିଡ଼ିଓ ମାନେ କେତେଟା। ଆର୍ ଭିଡ଼ିଓ କରି ସାରିଲା ପରେ ଲାଷ୍ଟକେ ମୁଇଁ ମୋର୍ ଛୁଆ ସାଙ୍ଗେ ମିଶିକରି ଫଟୋ ମାନେ ବି କେତେଟା କନି। ତ ଇଟା ସେ ଫଟୋ ମାନେ। ତ ଭିଡ଼ିଓ ଫଟୋ କରି କୁରା ସାରିଲା ପରେ ଇଟା ମୁଇଁ ପଲେଇ ଆସ୍ନି ଘରକେ। ଘରକେ ଆସ୍ଲା ପରେ ମୁଇଁ ବନାନି କେତେଟା ରିଲ୍ସ। ତାପରେ ରିଲ୍ସ ବନେଇ ସାରିଲା ପରେ ମୁଇଁ ମୋର୍ଟା ଚେଞ୍ଜ କନି ଶାଢ଼ୀ ଆର୍ ଶୁଇବାକେ ଗନି। ତ ଶୁଇଲା ଭିତରେ ମୋର୍ ଛୁଆ କାଣା କରିଛେ ଯେ ମୁଇଁ ଆପଣଙ୍କୁ କହୁଛେଁ। ତ ଇଟା ଆପଣମାନେ ଦେଖିପାରୁଥିବେ, ମୁଇଁ ଧରିଛେଁ ପାଉଡ଼ର। ତ ଇଟା ମୁଇଁ ଡେଲି ଲଗାସି ପାଉଡ଼ର। ତ ମୋର୍ ଛୁଆ କାଣା କରିଛେ ଦେଖ, ମୁଇଁ ଶୁଇଲା ଭିତରେ ସେ ପୁରାପୁରି ପାଉଡ଼ରକେ ଚିପି ଚୁପା ଦେଲା ଆର୍ ସବୁଆଡ଼େ ପୁରାପୁରି ସରକା ବୁଲେଇ ଦେଇଛେ। ମାନେ ଟେବୁଲେ, ତଲେ, ସବୁଆଡ଼େ ନେଇ କନ ଯେନ୍ତା କରୁଛେ ଯେ। ତ ତାକେ କହେଲେ ବି ସେ ନି ଶୁନବା। ଛୁଆ ଲୋକ୍ କାଁ କରବା, ଆରୁ ସେ କରିଦେଇଛେ ଏତେ। ତ ତାକେ ମୁଇଁ ଡାକୁଛେଁ, ସେ ନେଇ ବି ଶୁନବା। ଇଆଡ଼େ ଛୁଆ ଘରକେ ଅବସ୍ଥା କରୁଛେ କରୁଛେ, ତା ସାଙ୍ଗେ ସବୁ ଜିନିଷ୍ ବି ନଷ୍ଟ କରିଦଉଛେ। ମାନେ ଛୁଆ ଲୋକ୍କେ ତମେ କାଁ କରବ? ବାହାରେ ଛାଡ଼ଲେ ସେ ବାହାରକେ ପଲଉଛେ, ଘରେ ରଖ୍ଲେ ଘରର୍ ସାମାନ୍, ମାନେ କେତେବେଲେ ସିନ୍ଦୁର୍ ନଉଛେ, କେତେବେଲେ ଲିପଷ୍ଟିକ୍, କେତେବେଲେ ଆଇଲାଇନର୍, କେତେବେଲେ ତାର୍ କାଜଲ୍, ପାଉଡ଼ର୍, ମାନେ ସବୁ ହିଁ ନଉଛେ, ଫିକି ଦଉଛେ, କେତେବେଲେ ଚାବି ମାନେ ବି, ମାନେ ସବୁ କିଛି। ତ ଇଟା ଏଛେନ୍ ପାଉଡ଼ର୍ ଇ ଏକ୍ଲା ଲୋକ୍ ମୋର୍ଟା ପୁରା ଅଧାରୁ ଅଧା ସରିଦେଲାନ, କାଁ କର୍ମି? ବାକି ସବୁ ଛୁଆ ତ ଏନ୍ତା ଖିଚଖିଚିଆ ମାନେ, କିଛି କହି ବି ନି ହୁଏ। କାଁ କରବ, ଛୁଆମାନକେ ଭୁତାଏ ପଡ଼୍ସି। ତାପରେ ମୁଇଁ ଛୁଆକେ ଡାକ୍ନି, ସେ ନି ଶୁନ୍ଲା ହେଲେ ବି। ତାପରେ ସେ ସେନ୍ତା ହେନ୍ତା ଖେଲ୍ଲା, କେତେବେଲେ ଇଟା ସେଟା ବାହାର୍ କରୁଛେ, ହେନ୍ତା କଲା। କଲା ପରେ ତାକେ ମୁଇଁ ଛାଡ଼ିଦେନି, ତୁଇ ଖେଲ୍ ନ ବଏନି, ଆରୁ ଇଟା ମୁଇଁ ଶୁଇ ଆସ୍ନି। ତ କହେବ ମତେ ଯେ କାର୍ କାର୍ ଛୁଆ ଏନ୍ତା ପୁରାପୁରି ଖିଚଖିଚିଆ ଆର୍ ଫିକି ଫୁକା ଦେସନ୍ ସାମାନ୍ ମାନେ। ତ ଭିଡ଼ିଓ କେନ୍ତା ଲାଗ୍ଲା ଯେ କହେବେ। ରହେଲି, ବାଏ।